ହେଲୋ ଦୋସ୍ତ, ଆମେ ଖାଉଛୁ ଆମର୍ ଫ୍ୟାମିଲି ସନେ ଅମୃତଭଣ୍ଡା। ଚାଲ ଦେଖ ଅଛେ, ଭିଡିଓକେ ଏଣ୍ଡ ତକ୍ ଦେଖ। ମୁଇଁ ଭିଡିଓ ବନାବି ଆର୍ ତମେ ନି ଦେଖବ, ଇଟା ତ ହେଇ ନାଇଁ ପାରେ। ଚାଲ ପହଲାରୁ। ସକାଲୁ ସକାଲୁ ଉଠି କରି ଦେଖିପାରୁଥିବେ, ଆମର୍ ଖୋଲି ଧାନ ଶୁଖୁଛେ, ହୋଇଟାକେ ଧାନକେ ଉଡାମୁ, ମୁଇଁ ବି ବସିଛେଁ ଲେଗେ। ଫାଇନାଲି ଦେଖିପାରୁଥିବେ, ଗାଡ଼ିକେ ବାହାର କଲି ଆର୍ ମୁଇଁ ପେନ୍ ଆନି ଯିବା ଥିସି ହୋ ଛତାକେ, ଯେନ୍ଟା କି ଆମର୍ ପେନ୍ ସରି ଯାଇଛେ। ଫାଇନାଲି ପହଞ୍ଚି ଗଲୁ ଆମେ ଦୁକାନ ଗୁଟେ, ଅଣ୍ଡା ଦୁକାନକେ, ଯେନ୍ଟା ହେପାସେ ଅଣ୍ଡା ଅଛେ। ଫାଇନାଲି ଗାଡ଼ିରେ ବସିକରି ଆମେ ଭାଗିଲୁ। ନଜାରା ଏନ୍ତା ଅଛେ, ଦେଖିପାରୁଥିବେ। ଆମେ ଦୁଇ ଲୋକ୍ ଯାଉଛୁଁ ପେନ୍ ଆନି, ଯେନ୍ଟା କି ଛତା ଗାଁକେ। ଦେଖିପାରୁଥିବେ, ଫାଇନାଲି ପହଞ୍ଚି ଗଲୁ ଛତା ଗାଁକେ, ଆରୁ ପେନ୍ ବି ଛିନୁଛୁଁ। ଯେନ୍ ହିପାସେ ପେନ୍ ଛିନୁଛୁଁ, ଦେଖୁଛ ତ, ପେନ୍ 5 ଟଙ୍କିଆ ପେନ୍ ବି ଛିନଲା କରି ଦେଖିପାରୁଥିବେ, ବାହାରଲା କରି। ଫାଇନାଲି ଆମେ ପ୍ୟାକିଂ ପୁକା କରି ଭାଗି ଗଲୁ ଘରକେ, ଯେନ୍ଟା କି ଦେଖୁଛ। ଫାଇନାଲି ଆମେ ପହଞ୍ଚିଲୁ ଘରକେ। ଘରେ ଦେଖଲା କରି ଦେଖୁଛ, ଆମର୍ ଫ୍ୟାମିଲି ମାନେ ଅମୃତଭଣ୍ଡା ମାନେ ଖାଉଛନ୍, ଯେନ୍ ହିପାସେ ଦେଖୁଛ। ମୁଇଁ ଗୋଟେ ମାଙ୍ଗଲି ବଡ଼ ଫାଲ୍କେ ଆର୍ ଧରିଛେଁ, ଆର୍ ଗୋଟେ ଖାଉଛନ୍ ହେମାନେ ଆମର୍ ଖୋଲି ମାନେ ହୋ, ଯେନ୍ଟା ହସି ହସି କରି ଖାଉଛନ୍। ଆର୍ ମୁଇଁ ଗୋଟେ ମାଙ୍ଗଲି ଆର୍ ଖାଇବି ବୋଲୁଛେଁ, ଯେଡ଼େ ବଡ଼ଟାକେ ଧରିଛେଁ ଯେ ନି କହ, ଇ ବଡ଼ଟାକେ ସବୁ ଏକା ମୁଇଁ ଖାଇମି ବୋଲୁଛେଁ। ଆମର୍ କୁଇଟି ନାନୀ ଦେଖୁଛ ତ, ଯେନ୍ ହିପାସେ ଖେଉଛେ ଯେଡ଼େ ବଡ଼ ଫାଲ୍ ଗୋଟେ ଧରିକରି, ଆର୍ ମୁଇଁ ଯେନ୍ ହିପାସେ ଖାଉଛେଁ ବଡ଼ ଫାଲ୍ ଗୋଟେ ଧରିକରି ଗପ୍ ଗପ୍। ଫାଇନାଲି ଦେଖିପାରୁଥିବେ, ଆମର୍ ଧାନ୍ ଶୁଖଲା କରି ଦେଖୁ ତ ପଙ୍ଖା ଆନଲି, ଇଟା ଆମର୍ ଧାନ୍ ହେ, ଆମର୍ ଇଟା ଖୋଲି ଉଡ଼ା ଉଡ଼ା କଲା କରି ଶୁଖୁଛେ ହୋ, ଦେଖିପାରୁଥିବେ। ଫାଇନାଲି ଅଧା ଉଡ଼ା ସାରଲୁ ନା, ଦେଖୁଛ ତ, ଆମର୍ ଧାନ୍ ଉଡ଼ା ସରଲା କରି ଏକେ ନଉଛେ ରଖବା ଲାଗି, ଶୁଖୁଛେ ହୋ। ଫାଇନାଲି ଦେଖିପାରୁଥିବେ, ଇଟା ମୁଇଁ ଆର୍ ଜୋଗରଛେଁ, ଆର୍ ଦେଖୁଛ ତ କେନ୍ତା ଉଡ଼ଉଛେଁ ଯେ ବାହା ମାରୁଛେ, ଯେନ୍ ହିପାସେ ବାହା ମାରୁଛେ ଆମର୍ ଖୋଲି। ଫାଇନାଲି ଆମେ ଧାନ୍ ବି ଉଡ଼ାବାଟା ସରିଗଲାନେ, ଦେଖିପାରୁଥିବେ। ଭିଡିଓକେ ଭଲ୍ ଲାଗଲେ ସବସ୍କ୍ରାଇବ୍ କର, ଲାଇକ୍ କର, ସେୟାର କର, କମେଣ୍ଟ କର, ପ୍ଲିଜ୍ ସପୋର୍ଟ କର ୟାର, please subscribe, like, share.